ହ୍ୟାଲୋ, ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ମୁଇଁ ଶୁକ୍ରବାର ଦିନରେ କାଣା କାଣା କରୁଛେଁ, ସବୁ ଭିଡିଓ ଆପଣମାନଙ୍କୁ ମିଲବା। ବହୁତ ଛୋଟ ଛୋଟ ଭିଡିଓ ଦେମି କହୁନ୍ ତ, ବେଶୀ ଲମ୍ବା ଭିଡିଓ ଦେଏନି। ତ ଦେଖୁନ୍, 10 ମିନିଟ୍ ଭିତରେ ଦେମି। ତ ଏଛନିକା ସକାଲୁ ଝାଡୁ, ପୋଛା, ବର୍ତନ କରି କରି, ଗ୍ୟାସର ସ୍ଲାବ୍ ବି ପୁଛି କରି, ଗ୍ୟାସ ପୁଛି କରି ସବୁ କାମ ସାରିଛେଁ। ଦେଖି ପାରୁଥିବେ, ଭାତ ବି ବସେଇ ଦେଇଛେଁ ଏଇଟା। ଏଟା ଭାତ ବି ବସେଇଛେଁ ଆଉ ଗ୍ୟାସ ପୁଛିଛେଁ। ଏଇଟା ନିହାତି ଷ୍ଟାଣ୍ଡଟା, ହେଦି ଷ୍ଟାଣ୍ଡଟା ଲଗେଇ କରି ଭାତଟା ବସେଇ ଦେଇଛେଁ କହୁନ୍ ତ। ଏଛନିକା ମୁଇଁ ପୂଜା ପୂଜି କେ ସବୁ କରି ସାରିଲିନ, ଯାଉଛେଁ ନାସ୍ତା ବନାମି। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରିଦେବ। ତ ଚାଲୁନ୍, ମୁଇଁ ବୁତା କାମ ସାରିଛେଁ ସବୁ, ଏଛନିକା ଯାଉଛେଁ ମୁଢ଼ି ମିକ୍ସଚର ଟିକେ ଖାଇମି କହୁନ୍ ତ ନାସ୍ତାରେ। ସିମେଇ ଅଛେ ଯେ ମତେ ଇଚ୍ଛା ନି ଲାଗେ, ମୁଇଁ ମିଠାଟା କିଛି ଖାଏନି, ମତେ ଭଲ୍ ଲାଗେନି। ସେଥିଲାଗି ବୋଲି ମୁଇଁ ମୁଢ଼ି ମିକ୍ସଚର ଟିକେ ଯାଉଛେଁ ଖାଇମି। ତ ଚାଲୁନ୍, ଫେର୍ ପରେ କଥା ହଉଛେଁ। ମୁଇଁ କାଣା ରାନ୍ଧମି, କାଣା ନାଇଁ। ଆଜ୍ କହୁଥିଲି ଯେ ଚିଙ୍ଗରି ଆନମା କହି, କେନ୍ତା କରବେ ଯେ, ବଡ଼ ଚିଙ୍ଗରି କହୁନ୍ ତ। ଯଦି ଆନବେ ତ ଦେଖାମି, ଯଦି ଯାଣା ରାନ୍ଧମି ସବୁ ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ଆପଣମାନେ ଭିଡିଓ ଥି ଜୁଡ଼ି ହେଇକରି ରହିଥାଉନ୍। ତ ଚାଲୁନ୍, ଟିକେ ପରେ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଏଛନିକା ଟାଇମ୍ ହେଲାନ 11, ଆଉ ମୋର୍ ହଜବେଣ୍ଡ ନେଇକରି ଆସିଛନ୍ ଚିଙ୍ଗଡ଼ି ମାଛ୍। ତ ଚାଲୁନ୍ ବାହାର କରୁଛେଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ, ସେଟାକେ ବାଛମି, ତାରପରେ ରାନ୍ଧବାର୍ ବେଲେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ବାହାର କରସି, ଦେଖ। ମୋବାଇଲଟା ଷ୍ଟାଣ୍ଡରେ ରଖିଥିଲି ଟିକେ ତ, ରହ, ରଖିବି ଏଇଟା ସାର୍। ଆଉ ମୋବାଇଲ ଷ୍ଟାଣ୍ଡରେ ରଖିମି। ମୁଇଁ ଚିଙ୍ଗଡ଼ି ମାଛ୍ କେନ୍ତା ରାନ୍ଧସି। ଓ, ଦେଖିପାରୁଥିବେ ଏଇଟା। ତ ଏଇଟାକେ ମୁଇଁ ବାଛସି, ସାଫ ସୁତରା କରସି, ଫେର୍ ଆପଣମାନଙ୍କର ସାଙ୍ଗେ ଦେଖଉଛେଁ ମୁଇଁ ରାନ୍ଧସି କେନ୍ତା ଯେ ଚିଙ୍ଗଡ଼ି ମାଛ୍। ତ ଚାଲୁନ୍, ଟିକେ ପରେ ମୁଇଁ ଚିଙ୍ଗଡ଼ି ମାଛ୍ ସଫା କରି ସାରସି, ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛନିକା ମୁଇଁ ରାନ୍ଧବି ଚିଙ୍ଗଡ଼ି ଆଲୁ କରି ତରକାରୀ ବନାମି। ତ ଆପଣମାନଙ୍କୁ ଏଇଟା ଦେଖିପାରୁଥିବେ, ଗ୍ୟାସ୍ ଜାଲି କରି ମୁଇଁ ବସେଇ ଦେଲିନ କଢ଼େଇ, ଆଉ ତେଲ୍ ବି ଦେଇ ଦଉଛେଁ। ତେଲ୍ ଟିକେ କମ୍ ଥିଲା ତ ଡବାନୁ ବାହାର କରିଦେଲି, ତ ଆଉ ଏଠାନେ ତେଲ୍ ଦେଇ ଦେଇଛେଁ। ଆଉ ଏଠାନେ ହଲ୍ଦିକେ ବହରେ କରି ରଖିଛେଁ କହୁନ୍ ତ, ଏଠାନେ ଦେମି। ଏଛନିକା ତେଲଟା ଗରମ ହେଲା ପରେ ଦେମି। ଆଦେ ଚିଙ୍ଗଡ଼ି ଆଉ ଆଲୁ ଅଛେ, ଏଇଟା ଦୁହିଟାକେ ତେଲ୍ ଥି ଭାଜି ଦେମି କହୁନ୍। ଆଉ ସେନୁ ଏଇଟା ଏନ୍ତା ଘାଣ୍ଟି ଘାଣ୍ଟି କରି, ଢାପି ଢାପି କରି ଘାଣ୍ଟି ଦେମି। ଆଉ ତାରପରେ ସିଝିଗଲା ପରେ ଅଲଗେଇ ଦେମି। କେତେ ପାଏନ୍ ଟେ ବାହାରି ଯାଇଥିଲା ଦେଖୁନ୍, ଏଛନିକା ଆଉ ନି ଢାପେ। ତାରପରେ ଏଇଟା ମୁଇଁ ନିହାତି ଭାଜି ଦେଲି। ଭାଜି ହେଇ ସାରିଲା ପରେ ଦେଖିପାରୁଥିବେ ବହରେ ଦେଇଛେଁ। ଏଇଟା ଯେନ୍ ବସି ଯାଇଛେ ସେ ତାର ମଇଲା ତ ନୁହେଁ, ହଲ୍ଦି ଆଉ ନୁନ୍ଟା ବସି ଯାଇଛେ, ତ ସେଟାକେ ମୁଇଁ ଏନ୍ତା କରିଦଉଛେଁ। ଏଠାନେ ତେଲ୍ ଦେଇଦେମି ଆଉ ଏଟାକେ ଅଲଗେଇ ଦେମି ଆଉ ତାରପରେ ତେଲ୍ ଦେଇଦେମି। ତେଲ୍ ଦେଲା ପରେ ମସଲା ବି ଦେମି, ଆପଣମାନଙ୍କୁ ଆଗକେ ଆଗକେ ସବୁ ଦେଖବାର୍ ଲାଗି ମିଲବା। ଆଉ ଆମର ଆଡ଼େ ପାଗ୍ କେନ୍ତା କରିଛେ, କାଣା କହେମି, ମାନେ ବାଦଲିଆ ପାଗ୍ କରିଛେ ଆଉ ବହୁତ ଗରମ ଲାଗୁଛେ, ବହୁତ, ଯେନ୍ଟା କହେସନ୍ ବୋଧେ ବର୍ଷା ହେଇପାରେ। ତ ଇମାନେ ତ କହୁଥିଲେ ବର୍ଷା ହେବା କହିକରି, ତ କେଭେ ହେବା ଯେ ସେ ବର୍ଷା କେଜାନି। ଦେଖଉଛେ, ବର୍ଷା ବି ବତଉଛେ, କିନ୍ତୁ କେଭେ ହେବା କେଜାନି, ବହୁତ ଗରମ ଲାଗୁଛେ। ମାନେ ଗୁଲଗୁଲି ପାଗ୍ କେନ୍ତା କରସି କି ପୁରା ଗୁଲଗୁଲାସି ହେନ୍ତା ପୁରା ହଉଛେ। ଆଉ ଇଟା ଦେଖିପାରୁଥିବେ, ଫେର୍ ଟିକେ ତେଲ୍ ଦେଇଦେବି ଏଖେନକା, ଆଉ ମୁଇଁ ମସଲା ଭାଜି ଦେମି। ଏଠାନେ ମସଲା ଭାଜି ସାରିଲା ପରେ ମୁଇଁ ଟମାଟୋ ପ୍ୟୁରି କରିଦେଇଥିସି କହୁନ୍ ତ, ମସଲା ଥି ହିଁ ମୁଇଁ ଟମାଟୋକେ ଦେଇ ଦେଇଥିସି। କେହି ନି ଭାବେ କି ଟମାଟୋ ନି ଦିଏ ବୋଲିକରି। ତ ମୁଇଁ ଟମାଟରକେ ମସଲାରେ ହିଁ ଭାଜି ଦେସି, କାଏଁଯେ କି ମୁଇଁ ମସଲାରେ ଅଦା, ଲେସୁନ୍, ପିଆଜ୍ ଆଉ ମିର୍ଚା ଆଉ ଟମାଟର କରି ପିସାସି କହୁନ୍ ତ, ଆଉ ଅଧିକା କିଛି ନି ଦିଏ। ଆଉ ବାକିଟା ମୁଇଁ ଜିରା ପାଉଡର ନିଜେ ହାତେ ବନାଲାଟା ସେ ଦୁକାନରଟା ଆନସି। ଦୁକାନରଟା ମାନେ ସେମାନେ ନିଜେ ହାତେ ବନେଇ କରି ବିକସନ୍ କହୁନ୍ ତ। ଯଦି ଜିରା ପାଉଡର ନେମି କହେବ ବେଲେ ସେମାନେ ଦେସନ୍। ତ ଏଠାନେ ଦେଖିପାରୁଥିବେ, ମୁଇଁ ତେଲ୍ ସୁରଷୋ ଦେଇକରି, ଟିକେ କାଶ୍ମୀରୀ ଲାଲ ପାଉଡର ଦେଇକରି, ଏଟା ନୁନ୍, ହଲ୍ଦି, କାଶ୍ମୀରୀର ଝାଲ ମିର୍ଚା ଦେଇକରି ସବୁକେ କଷିଦେଲି। ମସଲା ଭଲସେ କଷି ହେଲାନ, ଦେଖିପାରୁଥିବେ ଏଛନିକା। ଆଉ ଏଇଟା ମୁଇଁ ଆଦେ ଆଲୁ ଆଉ ଚିଙ୍ଗୁଡ଼ିକେ ଦେଇ ଦଉଛେଁ। ଏଠାନେ ଟିକେ କଷି ଦଉଛେଁ, ସେନୁ ପାଏନ୍ ଟିକେ ଦେଇଦେଲି। ତାରପରେ ଆଉ ଟିକେ ପାଏନ୍ ଦେମି, ଫୁଟବା ଏଇଟା, ମାନେ ଚିଙ୍ଗିଡ଼ିର ଝୋଲଟା। ତ ଫ୍ରେଣ୍ଡସ୍, ଏଛନିକା ଦେଖଲେ ମୁଇଁ ଚିଙ୍ଗିଡ଼ି ତ ରାନ୍ଧି ସାରଲି, ଆଉ ବସାଇ କଣ ଫୁଟବା ହେଇଗଲାନ, ଖାଲି ଫୁଟଲେ ହେଲା। ତ କାଁ କହେସନ୍ କି, ତ ମୁଇଁ ଭାତ ଆଉ ଚିଙ୍ଗିଡ଼ି ତୁନ୍ ଖାଲି ରାନ୍ଧିଲି କହୁନ୍ ତ, ଆଉ କିଛି ବି ନି ରାନ୍ଧି। ନନଭେଜ ହେଲେ ଆମେ ତିନିଟା ଆଇଟମ୍ ଖାଉନି, ସେଟା ଆପଣମାନେ ଆଗରୁ ବି ଭଲସେ ଜାନିଛନ୍, ସତ୍ କଥା କହେଲେ। ତ ସେଥିଲାଗି ବୋଲି ମୁଇଁ ଚିଙ୍ଗିଡ଼ି ଆଲୁ ତରକାରୀ କରିଦେଇଛେଁ, ଆଉ କିଛି ନି ରାନ୍ଧେ। ଯଦି ହେବା ବେଲେ ପାପଡ଼ ବନାମି, ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ମୁଇଁ ପଚରାସିଁ, ଯଦି ପାପଡ଼ ଖାଏମୁ ତ ବନାମି, ନାଇଁ ହେଲେ ନାଇଁ। ସେମାନେ ନି ଖାଏ କହେଲେ ମୁଇଁ ଆଉ କାଣା ଏକଲା ବନାମି କହୁନ୍ ତ। ତ ଚାଲୁନ୍ ପଚରାସିଁ କାଁ କହୁଛନ୍ ଯେ। ତ ଫ୍ରେଣ୍ଡସ୍, ମୁଇଁ ଶୁଇକରି ଉଠଲି, ଆଉ କିଛି ବି ଭିଡିଓ ନି କରି କହୁନ୍ ତ। ଆଉ ଏଛନିକା ଟାଇମ୍ ହେଲାନ 6:30। ତ ମୁଇଁ 6:30ରେ, ମାନେ ଭାତ ଫୁଟୁଛେ ମୋର୍, ଦେଖିପାରୁଥିବେ, ଭାତ ବସେଇ ଦେଇଛେଁ ଏଠାନେ, ଫୁଟୁଛେ। ଗ୍ୟାସ୍‌କେ ଟିକେ କମ୍ କରିଛେଁ, ସେଥିର୍ଲାଗି କମ୍ କମ୍ ଫୁଟୁଛେ। ତ ସକାଲ ଚିଙ୍ଗିଡ଼ି ଆଲୁ ତରକାରୀ ଅଛେ, ତ ଦାଏଲ୍ ରାନ୍ଧମି କି କେନ୍ତା କରମି ଯେ ଟିକେ ଭାବୁଛେଁ କହୁନ୍ ତ, ନିହାର ନାଇଁ। ତ ଫୁଲ୍ ମାନେ କାଁ କହେମି ଆଉ କହୁନ୍, ଭଲ୍ ନି ଲାଗ୍‌ବାର୍। 3:30 ବଜାନୁ ସେମାନେ ବୁଲି ଯାଇଛନ୍ ଯେ 6:30 ବଜଲାନ ନିହା ଆସନ୍। 3 ଘଣ୍ଟା ଲେଖା ବୁଲି କିଏ ଯାଏସି କହୁନ୍ ତ ନିଜର ଫ୍ୟାମିଲି ଛାଡ଼ି କରି। ଛାଡ଼ୁନ୍, କିଛି କଥା ନି, ଯାଇଛନ୍ ତ ଆସବେ ବୁଲି। ଆଉ ମୁଇଁ ସନ୍ଧ୍ୟା ସନ୍ଧି ଦେଇ ସାରି କରି ଏଛିନିକା ଭାବଲି ଭିଡିଓଟା କରିଦେସି। ଉଠଲି ନ ଭିଡିଓ ନିହା କରେ ଭାବଲି, ଆଉ ଭିଡିଓଟା କରିଦେସି। ଆମର ଆଡ଼େ କେତେ ହାୱା ଦଉଛେ ଯେ କିନି କାଣା କହେବି, ବହୁତ ହାୱା ଦଉଛେ। ଯଦି ଏଖେନ୍ ଅନ୍ଧାର ନି ହେଇଥିତା, ନି ଦିଶୁଥିତା, ପୁରା ଦେଖେଇ ଦେତି ଆପଣମାନଙ୍କୁ। ତ ଚାଲୁନ୍, ଫେର୍ ଟିକେ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ଏଟା ନେକ୍ସଟ ଡେର ଭିଡିଓ। କାଲକା ଭିଡିଓ ଏଣ୍ଡ ନି କରି, ତ ସେଥିର୍ଲାଗି ବୋଲିକରି, ତ ଏଟା ନେକ୍ସଟ ଡେର ଭିଡିଓ। ତ ମୁଇଁ ସକାଲୁ ଏଟା ସବୁ କାମ କରି ସାରିଲିନ, ଖାଲି ଖୁରିଗିନାକେ ମାଜି କରି ଗାଧବାର ଅଛି। ଖୁରିଗିନା ମାଜି ସାରିଲା ପରେ ଭିଡିଓ ଏଡିଟିଂ କରି କରି ଗାଧମି, ତ ସେଥିର୍ଲାଗି ବୋଲିକରି ମୁଇଁ ଭିଡିଓଟା ଏଣ୍ଡ ନି କରି, ତ ଭାବଲି ଏଟା ଗୁଟେ ଭିଡିଓ ବନେଇ ଦେସି କହିକରି ଆଉ ଏଟା ଦେଇଛେଁ। ତ ସବୁ କ୍ୟାମେରା ସେଟିଂ କରି କୁରା କରି ଖୁରିଗିନାକେ ଜଲ୍ଦି ଜଲ୍ଦି ସବୁ ମାଜି ଦଉଛେଁ କହୁନ୍ ତ। ଜଲ୍ଦି ଜଲ୍ଦି ଖୁରିଗିନା ନାଇଁ ମାଜବ ହେଲେ ବି ଗାଧବାର୍ ଲାଗି ଲେଟ୍ ହେବା, ସେଥିର୍ଲାଗି ବୋଲି। ଆଉ କିନି ମାନେ 2 ଦିନ 3 ଦିନ ହେଲାନ ମୋର୍ ଦିହେଁ ବହୁତ ଖରାପ ରହୁଛେ, ମତେ ବିଲକୁଲ ହେଲେ ଭଲ୍ ନି ଲାଗ୍‌ବାର୍ କହୁନ୍ ତ। ତ କାଁ କର୍ମା, ଦିହେଁ ଖରାପ ରହୁ କି ଜାଣା ହେବା। ତ ଆପଣମାନଙ୍କର ଦି ଭୋଟ କେଭେ ହେ, କମେଣ୍ଟ କରି କରି ନିଶ୍ଚୟ କହେବେ। ଆମର ଆଡ଼େ ତ 20 ତାରିଖ, ଆମେ 20 ତାରିଖ ମାନେ ଆଏ ଯେ ଆମେ ନି ଯାଉଁ କହୁନ୍ ତ, ନି ଯାଉଁ ଆମେ ଭୋଟ ଦେଇ କହୁନ୍ ତ। ଆରେ କାଁ ହେସନ୍ କି ଛୁଟି ହିଁ ନି ମିଲବାରି ତାକୁ, ତ କାଣା ଯିବ ବେଲେ, ହେଥିର୍ଲାଗି ବୋଲି ଆମେ ନି ଯାଉଁ। ତ ମୁଇଁ ଖୁରିଗିନା ସବୁ ମାଜି ସାରିଦେଲିନ, କଥା କଥା ଥି ଦେଖିପାରୁଥିବେ। ଆଉ ଏଛନିକା ଖୁରିଗିନା ମାଜି ସାରିଲା ପରେ ମାନେ ଏଇଟା ମତେ ଭଲ୍ ନି ଲାଗୁଥାଇ। ଆଉ ଏଠାନେ କେନ୍ ସେ ତାର ଖଣ୍ଡେ ଅଟକି ଯାଇଥିଲା, ତ ସେ ତାରକେ ଅଲଗାଉଥିଲି, ହେଥିର୍ଲାଗି ଟିକେ ଲେଟ୍ ହେଇଯାଇଛେ। ତ କାଣା ହେଇଛେ ଜାନିଛନ୍, ମତେ କିନି ବହୁତ ଭଲ୍ ନି ଲାଗ୍‌ବାର। ତ ଏଇଟା ଦେଖିପାରୁଥିବେ, ମୋର୍ ଚେହେରାରୁ ବି ମାନେ ଜାନିପାରୁଥିବେ ଯେ ମତେ ଭଲ୍ ହିଁ ନି ଲାଗ୍‌ବାର। କାମ୍ ନି କଲେ ନି ଚଲେ ବୋଲିକରି କରୁଛେଁ, ନାହେଲେ ବିଲକୁଲ ବି ଇଚ୍ଛା ନି ଲାଗ୍‌ବାର କାମ୍ କରବାର୍ ଲାଗି। ନି ରାନ୍ଧଲେ କାଣା ଖାଏବ କହ? ଘର୍ ଦୁଆର୍ ସାଫ୍ ନି କଲେ ଚଲେନି, ଖୁରିଗିନା ନି ମାଜଲେ ବି ନି ଚଲେ, ତ କେନ୍ତା କରବ କହ? ସେଥିର୍ଲାଗି ବୋଲିକରି ତ କରସିଁ ଯେନ୍ତା ହେଲେ। ହେଲେ ଭଲ୍ ଲାଗୁ ନି ଲାଗୁ, କିଏ ଦେଖବା? ଆମର୍ ତ କେହି ନିନ ଦେଖବାର୍ ଲାଗି, ଆଉ କିଏ ଦେଖବା? ତ ସେଥିର୍ଲାଗି ବୋଲିକରି ଛାଡ଼, ଜାଣା ହେଲା ହେଉଥାଉ, ଦିହେଁ ଭଲ୍ ଥାଉ ନି ଥାଉ, ହେଥି କାଏଁ ମତଲବ୍ ଅଛେ? ତ ନିଜର୍ କାମ୍ କରି ଚାଲବାର୍ କଥା। ତ ଦେଖିପାରୁଥିବେ ଏଇଟା ମୁଇଁ ଚାହା ଚିନି ସବୁ, ସେ ଚାହା ଚିନି କହୁଛେଁ, ଚାହା ଛାନି ସବୁ ମାଜି ମୁଜା କରି ଏଖେନ୍ ଧୁଇ ଧୁଆ କରି ରଖିଦେମି। ତ ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ, ଦେଖା କର୍ମା ଗୁଟେ ଫେର୍ ନେକ୍ସଟ ଭିଡିଓରେ। ତ ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ସବୁ ଖୁରିଗିନା ଆମେ ମାଜି ସାରିଦେଲି କଥା କଥା ଥି। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗରେ। ତ ସେଥିର୍ ଲାଗି ଟାଟା।